ଜୟ ମା ସମଲେଇ। ଭିଡିଓକେ ସ୍କିପ୍ ନାଇଁ କରୁନ୍, ଲାଷ୍ଟ ଯାଏଁ ଦେଖୁନ୍, ସବୁ କିଛି ଜାନି ପାରୁନ୍ ଆଜିର୍ ଘଟଣା। ଆମର୍ ପଶ୍ଚିମ ଓଡ଼ିଶାରେ ଗୁଟେ ପୁରା ଜଣାଶୁଣା କଳାକାର ବୋଲେ ଅଛେ, ଯେନ୍ଟା କି ଆର୍ ଦୁନିଆରେ ନାଇଁ ନ, ରୁକସୁନା ବନୋ। ଇଥର ସମ୍ବଲପୁରୀ ହିଟ୍ ଗୀତ ମାନେ ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାରେ ଝଲକ ଦେଖେଇଥିଲେ, ଯେନ୍ଟା ପ୍ରେମ୍ ଚାଲୁଛେ ଟିକେ ଟିକେ, ଆଉ ଯେନ୍ଟା ଆଲେକ୍ସ ଦାସ ସାଙ୍ଗେ ବନିଥିଲା, ଆଉ ଦୁନିଆରେ ନାଇଁ ନ, ଆଉ କେନ୍ତାର୍ କାଣା ହେଇଥିଲା ସବୁ କିଛି ଜାନବାର୍ ଭିଡିଓକେ ଲାଷ୍ଟ ଯାଏଁ ଦେଖୁନ୍। ଆଉ ତାକର୍ ମା ଆଉ ତାକର୍ ସିଷ୍ଟର କାଣା କହୁଛନ୍, ଚାଲୁନ୍ ଶୁନମା ଭାଇମାନେ। ମୁଇଁ ଭଗବାନକେ ଗୁହାରି କରୁଛେଁ କି ତାଙ୍କର୍ ଅମର ଆତ୍ମାକେ ଶାନ୍ତି ରହୁ। ଜୟ ମା ସମଲେଇ, ଜୟ କୋଶଲ। मैं रुखसाना का मम्मी बोल रही हूँ। मेरा रुखसाना ख़त्म हो गई। जितने भी रुखसाना का चाहने वाले, रुखसाना को कभी बख्शना नहीं, क्योंकि मनोज सर जब गुगबुगा में रुखसाना के साथ खड़े हुए, रुखसाना वहीं पे थी, उसी टाइम ये सोचा रुखसाना कि रुखसाना ये सोच रहा था कि हमारा साथ नहीं मिलेगी ना, ये बड़े लोग के साथ हो गई बोल के, और जय कोसल में खड़ी हो गई बोल के हमें बलांगीर में बुलाया गया और बोले कि वो कहाँ पे था, केरल में था, वो कहाँ तमिलनाडु में था और आके नहीं किया। अभी ସମସ୍ତଙ୍କେ ମୋର୍ ନମସ୍କାର। ଆରୁ ମୁଇଁ ରୁକସାନାର ବଡ଼ ଭଉଣୀ କହୁଛେ। ରୁକସାନାକେ ତ ଖୋଇ ଦେଲୁ। ବହୁତ କୋସିସ୍ କରିଥିଲି ମୁଇଁ ତାକେ ଠିକ୍ କରବା ଲାଗି। ଭବାନୀପାଟଣାରେ ବି ତାକେ ଭର୍ତ୍ତି କଲି, ହେଲେ ଭବାନୀପାଟଣାରେ ବିଲକୁଲ ବି ଭଲସେ ଇଲାଜ ନେଇ ହେବାର୍। ପୁରା ଏସିଡ୍ ହେଇଛେ ବୋଲିକିନା କହିଲେ। ହେଲେ ରୁକସାନା ଫାଷ୍ଟ ଦିଲୱାଲି ସୁଟିଂ ଯାଇଥିଲା। ସେ ଫାଷ୍ଟ ବସ୍ ଷ୍ଟାଣ୍ଡରେ ଦିଲୱାଲି ସୁଟିଂ ଯାଇଥିଲା, ସେନୁ ଆସଲା, ତାର୍ ପରେ ସେକେଣ୍ଡ ଏଲେକ୍ସ ସାଙ୍ଗରେ ସୁଟିଂ କଲା। ଗୁଟେ ଦିନ ଦିଲୱାଲି ସୁଟିଂ ହେଲା, ତାର୍ ନେକ୍ସଟ ଡେ ଦିନ ହେକା ଏଲେକ୍ସ ସାଙ୍ଗରେ ସୁଟିଂ ହେଲା, ଯେନ୍ଟା ଲାଷ୍ଟ ଭିଡିଓ ଅଛେ, ଆପଣମାନେ ଦେଖି ପାରିଥିବେ। ତାକେ କାଣା ଏନ୍ତା ଦେଇଦେଲେ, ତାକେ କାଣା ଏନ୍ତା ପଏଜନ୍ ଦେଇଦେଲେ ଯେ ରୁକସାନା ସେନୁ ଷ୍ଟାର୍ଟ ହେଲା ଦେହ ଖରାପ ହେବାଟା। ଆର୍ ଆଗରୁ ରୁକୁସୁନା ସବୁବେଲେ ମୋର୍ ଭଉଣୀକେ ସବୁବେଲେ ଟାର୍ଗେଟ କରୁଥିଲା। ସେ ତାକେ ଭାଇ ଯେନ୍ତା ମାନୁଥିଲା, ତାର୍ ଭଗବାନ ଯେନ୍ତି ମାନୁଥିଲା, ହେଲେ କେବେ ବି ତାକେ ସେ ଭଲ୍ ନେଇ ବୋଲୁଥେ। ସେ ଭାଇ ଯେନ୍ତି ମାନୁଥିଲା, ଭଗବାନ ଯେନ୍ତି ତାକେ ମାନୁଥିଲା, ତାକେ ଭାଇ ବି ବନେଇଥିଲା, ତମେ ଦେଖି ପାରିଥିବେ। ହେଲେ ସେ ଭଲ୍ ଲୋକ୍ ଏକା ନାଇଁ ସେ। ତାର୍ ଲାଗି ବୋଲିକରି ସେ ସିମରନର ବି ଜୀବନ ଯାଇଥିଲା, ଆଜି ମୋର୍ ରୁକସାନାର ବି ଜୀବନ ପଲେଇ ଗଲା। ସେ ଖରାପ ନଜର ଦେଖବା ଲୋକ୍, ସେ ଭଲ୍ ଲୋକ୍ ନାଇଁ। ସେ ଭଲ୍ ଲୋକ୍ ଏକା ନାଇଁ, ସେ ଖରାପ ଲୋକ୍ ଗୁଟେ। ମୋର୍ ରୁକସାନାକେ ଯେତେବେଲେ ବି ଟର୍ଚର କରୁଥିଲେ, ସବୁ ଲୋକ୍ ଯେନ୍ ଆଡୁ ବି ସୁଟିଂରେ ଆସୁଥିବେ, ସିଙ୍ଗିଂରେ ଆସୁଥିବା, ସିଙ୍ଗିଂରେ ହେଲେ ବି ଆସୁଥିଲେ ମୌକା, ସବୁବେଲେ ମନା କରୁଥିଲା, ଇତାକେ କାଁ ଯେ ଦଉଛ, କାଁ ଯେ ଦଉଛ ବୋଲିକିନା। ରୁକସାନା ସବୁବେଲେ କାନ୍ଦି କାନ୍ଦିକିନା ରହୁଥିଲା। 3 ମନ୍ଥ ହେଇଗଲା ଆଜିକେ, ଆପଣମାନକେ ସମସ୍ତଙ୍କେ ଜଣେଇଦେବି ବୋଲିକରି କହେଲା। ତାର୍ ଯେନ୍ ତାର୍ ନୁ ଛୋଟ୍ ଅଛେ, ରୁକୁସୁନାର ତାର୍ ଚେଲା ଅଛେ କିଏ, ତାହାକେ ରୁକସାନା କହେଲା କି ଯଦି ଇଟା ବନ୍ଦ ନାଇଁ କରବା ବେଲେ ମୁଇଁ ପୁରା ଓଡ଼ିଶା ସାରା ସମସ୍ତଙ୍କେ, ମୋର୍ ସମସ୍ତ ଫ୍ରେଣ୍ଡକେ ମୁଇଁ ଇ କଥାକେ ଜଣେଇବି, ଇ କଥାକେ ସମସ୍ତଙ୍କେ କହିବି କି ମୋର୍ ସାଙ୍ଗେ ଏନ୍ତି ଟର୍ଚର ହଉଛେ ବୋଲିକରି। ସବୁବେଲେ ସେ ଟର୍ଚର କରୁଥିଲା, ଇତାକେ କେନେ କାମ୍ ନାଇଁ ଦିଅ, ଇ ଗୁଟେ କାଣା, ଇଟା ସେଟା କରୁଥିଲା ରୁକୁସୁନା। ତାର୍ ଲାଗି ବୋଲି ମୋର୍ ବହେନ୍ର ଆଜି ଜୀବନ ଯାଇଛେ। ରୁକସାନା କହେଲା, ଯଦି ଏନ୍ତା କରବ ବେଲେ ମୁଇଁ ସବୁ ଓଡ଼ିଶା ସାରା ସବୁ ଆଡ଼କେ ବିନା ଡରିକିନା ଛାଡ଼ବି ତମନ୍କେ ବୋଲିକିନା କହେଲା ପରେ ଇ ମାନେ ସୁଟିଂରେ ବାହାନା କରି ଡାକଲେ। ଆର୍ ଦୁଇଟା ସୁଟିଂ ତାଙ୍କର ଏକା ଫ୍ରେଣ୍ଡ, ସେଟା ଯେନ୍ଟା ଡାଇରେକ୍ଟର ଅଛେ, ତାଙ୍କର ଏକା ଫ୍ରେଣ୍ଡ, ସେ ଏକା ଡାକି କରି ରୁକସାନାକେ ଏନ୍ତା କାଣା ଜୁସ୍‌ରେ ଆର୍ ଖାନାରେ ଦେଲେ ଯେ ରୁକସାନା ଆସଲା ଘରରେ। ସେ ରାତ୍ରି ଏକା ସିରିୟସ୍ ହେବାର ଷ୍ଟାର୍ଟ ହେଲା। ଭବାନୀପାଟଣାରେ ଫାଷ୍ଟ ପକେଇଲି ମୁଇଁ। ଭବାନୀପାଟଣାରେ ଭଲ୍ ସେ ବିଲକୁଲ ଇଲାଜ ନାଇଁ କଲେ, ସେମାନେ ଏସିଡ୍ ହେଇଛେ ଏନ୍ତି ସେନ୍ତି କହୁଥିଲେ। ତାପରେ ମୁଇଁ ଭବାନୀପାଟଣାରୁ ପଲେଇ ଗଲି ବଲାଙ୍ଗୀର। ବଲାଙ୍ଗୀରରେ ଗୋଟେ ବି ସେଲେନ୍ ଫେଲେନ୍ କିଛି ବି ନେଇ ଚଢ଼େ, ସେମାନେ ଭଲ୍ ସେ ଇଲାଜ ଏକା ନେଇ କରି। ବଲାଙ୍ଗୀର ବି ଏତେ ଖାମଖିଆଲି କରସନ୍, ପୁରା ପେସେଣ୍ଟ ମରୁଥିବା ବେଲେ ବି ଡକ୍ଟର ବିଲକୁଲ ବି ନେଇ ଦେଖେ ସେନେ, ଏନ୍ତା କରାଯାଉଛେ। ରାସ୍ତା ରାସ୍ତା ନେ ପଡ଼ିଛନ୍। ଗଭର୍ନମେଣ୍ଟର ବଡ଼ ବଡ଼ ହସ୍ପିଟାଲ ଥାଇକରି କାଣା ଲାଭ? ଏନ୍ତା ଯଦି ଇଲାଜ ହଉଛେ ବେଲେ ପେସେଣ୍ଟକେ ପୁରା ହେଲୁଆ ହେଇକରି କରୁଛନ୍। ହେତାର୍ ଲାଗି ମୁଇଁ ପ୍ରାଇଭେଟ ହସ୍ପିଟାଲ ନେଇକରି ଆଇଥିଲି ବରଗଡ଼ ବିକାଶକେ। ବରଗଡ଼ ବିକାଶକେ ଆସଲା ପରେ ତାକେ ଗୁଟେ କିଡ଼ାର ଜେହେର ଅଛେ ବୋଲିକିନା କହେଲେ। ରୁକସାନା ବସ୍ ଷ୍ଟାଣ୍ଡକେ ଯାଇଥିଲେ, କିଡ଼ାର ଜେହେର କେନୁ ଆସଲା ତାକେ ବେଲେ? ଏବେ ସ୍କ୍ରବ୍ ଟାଇଫସ୍ ବୋଲିକରି ଗୁଟେ ଜିନିଷ୍ ବାହାରିଛେ ବୋଲିକିନା ସ୍କ୍ରବ୍ ଟାଇଫସ୍ ବୋଲିକରି ତାକେ କିଡ଼ାର ଜେହେର ଦେଇଦେଲେ, ଯେନ୍କି କେନ୍ ଆଡ଼େ